ଏଇ, ଚୁପ୍ କର। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍? ଭଲ୍ ଅଛନ୍ କେଁ? ଆଶା କରୁଛେଁ ଭଲ୍ ଥିବେ। ଇଟା ମୋର୍ ନଣନ୍ଦକେ ଦେଖି ଆଇଛନ୍। ଇଟା ଭାତ ପାଣି ବସା ହେଇଛେ। ଇଟା ଦେଖ, ନାସ୍ତା ପାନି ରେଡି କରୁଛୁଁ ଦେବାର୍ ଲାଗି ଇଟା। ଆଉ 15 ଲୋକ୍ ଆସିଛନ୍। ଆଉ ଇଟା ଆମର୍ ସଭେ ପରିବାର୍ ସାରା ଇଟା ମିଶିକରି ରେଡି କରୁଛୁଁ। ଦେଖ ନା, ଦେଖ ନା ଗାଇସ୍। ଏମା ଧରେ। ମାଉସୀ, ଇନ ମିକ୍ସଚର ଦିଅ। କାଣା ହଉଛେ ବେଟା? ଏ କାକି, କାଣା ହଉଛେ? ଏଟା ମଟନ କଷା ହଉଛେ, ମସଲା କଷୁଛେ। ମଟନ ତମର ଟିକେ ଦେଖୁଁ, ମଟନ ଟିକେ ଦେଖ। କେତେ କେଜି ମଟନ? 6 କେଜି ମଟନ ଏଟା ଅଣା ହେଇଛେ। ମସଲା କଷୁଛେ, ତାପରେ ମଟନ ପକା ହବା। ହେଇଗଲା। ଦିଅ, ନୁନ୍ ଟିକେ ଦିଅ। ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ କରବ। ନାନୀ, କାଣା ଖାଇଲେ? ଚାହା କରବୁ? ଚାରେ ପକାମି, ଲାଲ ଚା ବନଉଛୁ। ନହେଲେ ତମେ ପଚରେଇ ନାଇଁ ପାର, ତାକୁ ତ ଖାଇତେ କି ନାଇଁ ତାକୁ। ଏଟା କାଣା ବନାବ କାକି? ଏଟା ଫୁଲକୋବି ଚିପ୍ସ କରାହେବା। ଫୁଲକୋବି କଟା ହଉଛେ, ଧୁଇ କରି ଟିକେ ନୁନ୍ ଟିକେ ଦେଇକରି ତାର ପାଣିଟା ବାହାରି ଗଲେ ତାପରେ ଆରାରୁଟ୍ ଆଉ ରାଇସ୍ ପାଉଡର ଆଉ ଜିରା ଗୁଣ୍ଡ, ହଳଦୀ ଗୁଣ୍ଡ, ମିର୍ଚା ଗୁଣ୍ଡ ସବୁ ଟିକେ ଦେଇକରି ତାକେ ଛନା ହେବା। କରି ଦେଇକରି ତାପରେ ଯାକ ତାକେ ଛଣା। ଭିଡିଓ କରୁଛ? ପ୍ରେସର ଫ୍ରେସର କିଛି ନାଇଁ, ଏନ୍ତା କଷି କଷି କରି ଏକା ଇଏ କରିଦେଲେ। ଆଉ ମାଛ। ତମେ କେତେବେଳେ ଆସିବ? ଆସିବ। 7 ବାଜିଲା। 6:30 ବଜେ ଆଏବାର ଜାଗାରେ 7 ବାଜିଲା। ମୁଇଁ ଏବେ କହୁଛେଁ ଫୁଲକୋବି ଚିପ୍ସ, ଆଉ ସିଆଡ଼େ କରାହେଇଛେ ଆଲୁ ଚିପ୍ସ, ହେଲା। ଏଟା ହଉଛେ ଆଲୁ ଚିପ୍ସ। ଦେଖ, ଭଲ୍ ହେଇଛେ ତ? ଇଟା ବାହାରି ଗଲେ ଯିବାର୍ ଲାଗି। ଆଉ ତାମାନେ ଟ୍ରେନ୍ ଥି ଯିବେ ତ, ହେଥିର୍ ଲାଗି ଜଲଦି କରି ବାହାରି ଗଲେ। ଖାଉନ୍ ଖାଉନ୍ ଟିକେ ଲେଟ୍ ହେଇଗଲା। ଏଟା ଦେଖ, ତାକର୍ ପରିବାର୍ ସାରା ଆସିଛନ୍। ତାକର୍ ନନା ତିନିଟା ଆସିଛନ୍, ତାକର୍ ନନ୍ଦ ଗୁଟେ ଆସିଛନ୍। ଏଟା ସେ ପିଲାର ବାପା ଏଟା ଠିଆ ହେଇଛନ୍ ଯେ ପଛ୍ କରି କରି। ଆଉ ଏଟା ମୋର୍ ନନ୍ଦ ଦେଖ, ଯିଏ ବିହା ହେବେ, ଯାହା ଲାଗି ରିସ୍ତା ହଉଛେ, ଏଟା ହସି ଦେଲେ। ଏଟା ତାକର୍ ଫଟୋ ଘିଚବାର୍ ଲାଗି ଏଟା ଠିଆ ହେଲେ। ଆଉ ଏଟା ଦେଖ, ଫଟୋ ଘିଚୁଛନ୍। ଏଟା କପଡ଼ା ଲତା ଫିର୍ ଦେଖୁଛ ତ ଆମର୍ କେନ୍ତା ସୁଖା ହଉଛେ ଯେ, ଆମେ ଏନ୍ତା ସୁଖାସୁଁ ସିଟ୍ ଉପରେ। ଆଉ ଏଟା ଦେଖ, ତାକର୍ ପରିବାର୍ ସାରା ହେଟା। ହେଟା ମଉସା ଗୁଟେ ଠିଆ ହେଇଛନ୍ ଟା, ଆମର୍ ଘରର୍ ହେଟା। ଆଉ ଏଟା ମାଉସୀ ଗୁଟେ।